ହେନ୍ତା। ଇ ସଭାକେ ଆମେ ଯଦି ଗର୍ବ କରିକରି ପାର୍ ହେମା ବୋଲମା। କେତେବେଲେ ପାର୍ ହେଇ ନାଇଁ ପାରୁ। କେତେବେଲେ ଭି ପାର୍ ହେଇ ନାଇଁ ପାରୁ। ବେଶ। ଇ ସଭାକେ ଆମେ ଯଦି ମୁଡ଼ିଆ ଗୁଟି ମାରିକରି ପାର୍ ହେମା, ଇ ସଭାନୁ ପାର୍ ହେଇ ପାରମା। ହଏ। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, ଗଦ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁଧ ସୁଧକୁ ଗୋ ଦୋଷ ନ ଧରିବ, ଇମା ସୁଧ ସୁଧକୁ ଗୋ ଦୋଷ ନ ଧରିବ। ହେ ସୁଜନେ, ଅଳପ ପଢା ମୋହର ଗୋ, ଅଳପ ପଢା ମୋହର। ଇମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗୋ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ କହେ ଜୟ। ଆଗ ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ, ଇମା ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, କହେ ଜୟଦେବ ହୀନ ଗୋ, କହେ ଜୟଦେବ ହୀନ। ମାମୁଁ, ଜଞ୍ଜାଳ ଜାଳ ରୂପେଣଂ କାଳ ରୂପେଣଂ ଧୀବରା। ଆଚ୍ଛା, ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁ ରୂପେଣଂ ମୀନ ରୂପେଣଂ ମାନବା। ବେଶ, ବେଶ। ଇ ଯଦି ଜଞ୍ଜାଲଟା ଗୁଟେ ଜାଲ ହେଲା, ଜାଲର ଧୀବର ହଉଛେ କିଏ? ସେହି କାଳ ମୃତ୍ୟୁ। ଆଚ୍ଛା, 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 ଆଚ୍ଛା। ସଂସାର ସିନ୍ଧୁ ରୂପେଣଂ ମୀନ ରୂପେଣଂ ମାନବା। ବେଶ, ବେଶ। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ହେଲା। ମା ଜାଲେ ଯେନ୍ତା ଲାଗି କରି ଝୁରି କୁକୁରା ମାନେ ଯେନ୍ତା ଛଟପଟୁଥିସନ୍, ହେନ୍ତା ଆଜିକାଲି କଲିଯୁଗ ଲୋକମାନେ ଉତ୍ପାତ ହେଲେ ବୋଲିକରି ଆମର୍ ଡାକ୍‌କେ ମହାପ୍ରଭୁ କେତେବେଲେ ଭି ନାଇଁ ଶୁନବାର୍। ଏ ମା। ମନ୍ଦିରେ ନୀରବ ହେଇକରି ରହି ଯାଇଛନ୍। କାଣାକେ ଶୁନବେ? କଲିଯୁଗର ମହିମା କାହାକେ କାଁ ବୋଲି କହେମା ବଏଲା। ସତ୍ କଥା। ଆସିଗଲା କଲି ଆର୍ ଲୋକ ବଏଲର କୁକୁରା ଖାଇଲେ ଖଲି ଖଲି। ଯେ ଗୁଟେ କାଣାକେ କଥା। ଭଗବାନ ଶୁନବେ? ମାମୁଁ। ଓ। ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସପନା କହୁଛେଁ। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଆଗରେ ଦେଖି ପାରୁଛନ୍। ଆଜ୍ଞା ମାନେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏ ନାଇଁ। ଯେନ୍ଟା କି ମୋର ଗୁରୁ ମାନେ ମତେ ଦେଇଛନ୍, ମୁଇଁ ସେ ପୁରାଣ ଶାସ୍ତ୍ର ନାଇଁ କରି ପ୍ରୋଗ୍ରାମଟା କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ଥାଉ ଯାଏ, ଯେନ୍ତା କି ତୁମର ପାସ୍‌କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ ହେବା ବୋଲି ମାନେ ନେନ। ବେଶ, ବେଶ। ସେଥିର ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିର୍ ଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ଆଚ୍ଛା, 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 ଆଚ୍ଛା। ମାମୁଁ, ଓ। ମା, ଆଗର କାଲର ଲୁକେ ଗୋ। ହଁ। ଗାଁର ଗନ୍ତିଆକେ, ଚୌକିଦାରକେ, ନହିଆକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ। ମା କୌଣସି କାମଟା ନାଇଁ କରୁଥାଏ। ଏ ମା, ସତ୍ କଥା ପୁତା। ଆଜିକାଲି ସିନା ସରପଞ୍ଚ, ନାୟକ ସରପଞ୍ଚ, ୱାର୍ଡ ମେମ୍ବର, ସମିତି ମେମ୍ବର ହେଲେ। ହେଲେ। ହେନ୍ତା ସେମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟି କର୍ମା। ବେ ମା, ଯାହାର ଖାଇବ ତାର ଗାଇବ ବଏଲା। ହଏ ଗୋ। କେନ୍ତା ଦୁଇ ଦୁଇ ଦନା ଘିଚି ଦେଲ ବୁଆ। ଆଗୋ ଗାଁର ଗତିଆ ଜମିଦାର, ନଡ଼ିଆ ଝାକର ଚୌକିଦାର। ଆଗୋ ଗାଁର ଗତିଆ ଜମିଦାର, ନଡ଼ିଆ ଝାକର ଚୌକିଦାର। ସରପଞ୍ଚ, ସମିତି, ୱାର୍ଡ ମେମ୍ବର, ସରପଞ୍ଚ, ସମିତି, ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦର୍ଶନ। ଆର୍ ବାଲୁ ତ ଜ୍ଞାନ ଗୁଦେ ନାହିଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟଦେବ ଛାର ହୋ ସୁଜନେ। ମାମୁଁ, ମା ମହାପୁରୁ ଆମ ଡାକି ଡାକିଲେ ଶୁନବେ? ଟିକେ ଭଲ୍ କରି ଡାକ। ସତ୍ କଥା। ଯେନ୍ କାଲେ ଆମେ ମନ୍ଦିରକେ ମହାପୁରୁ ସେବା କରି ଆସିଛୁଁ, ଭକ୍ତ ଅତି କଲବଲ ନାଇଁ ହେବା ଯାଏ ମହାପୁରୁ କେତେବେଲେ ନାଇଁ ଶୁନ। ଡାକେ ମହାପୁରୁ କେତେବେଲେ ବି ନାଇଁ ଶୁନ। ଜିନା ଗୋ ମାମୁଁ। ମାର୍ ଯେ ଖୁଦ୍ କୁଣା। ବାପାର୍ ଯେ ସୁନା ମୁଡ଼ା ବଲସନ୍। ହଁ, ବେଲେ ଆମେ ପହେଲା ମାକେ ଡାକି କରି ଯିମା। ହଏ। ମା ହିଁ ଆମ ଡାକେ ଶୁନି ପାରବେ। ବାଧ୍ୟ ଶୁନବେ, ମା ନାଇଁ ଶୁନଲେ ଆର୍ କେ ଶୁନବା? ଅନ୍ୟ ଲୋକ୍ କେହି ବି ନାଇଁ ଶୁନ। ହଏ ଗୋ। ମଙ୍ଗଳମୟୀ ମା କରୁଣାକାରିଣୀ, କରୁଣା ଥାଉ ନିରନ୍ତର। ମଙ୍ଗଳମୟୀ ମା କରୁଣାକାରିଣୀ, କରୁଣା ଥାଉ ନିରନ୍ତର। ତମେ ମାତା ପିତା ଇଷ୍ଟ ଦେବତା, ତୁମେ ମା ସୁଖର ସାଗର। ଜନନୀ ମୁଁ ଦୀନହୀନା କାଙ୍ଗାଲୁଣୀ। ପୂର୍ବ ସୁବାସିଷ ନୀହାର ସରସେ, ହିତ ହୋଇ ଅମୃତ ସରଣୀ। ଜନନୀ ମୁଁ ଦୀନହୀନା କାଙ୍ଗାଲୁଣୀ। ଜନନୀ ମୁଁ ଦୀନହୀନା କାଙ୍ଗାଲୁଣୀ। ଜାନଲ ନନି? ଝଟିକା ସମ ବିପଦ ଯାତନା, କ୍ଷଣକେ ଯାଉ ଅପସରି। ଝଟିକା ସମ ବିପଦ ଯାତନା, କ୍ଷଣକେ ଯାଉ ଅପସରି। ତବ ଶ୍ରୀ ଚରଣ ହେଉ ମୋ କାରଣ, ଏ ଜୀବନର ସୁଖ ଶିରୀ। ଜନନୀ ରଖ ଇ ଘର ବିପତ୍ତିରୁ, ଜନନୀ ରଖ ଇ ଘର ବିପତ୍ତିରୁ। ଜଞ୍ଜାଳ ଜଳଦ ଆବିଳ ମୋ ମନ, ନିର୍ମଳ ହେଉ ମା କୃପାରୁ। ଜନନୀ ରଖ ଇ ଘର ବିପତ୍ତିରୁ, ଜନନୀ ରଖ ଇ ଘର ବିପତ୍ତିରୁ। କଥାକେ ଶୁନଲେ କେଁ ବୋଲୁଛେ? ବିଲକୁଲ ନାଇଁ ଶୁନବା। କେନ୍ତା ବଦଳେଟା ହେଲେ ଶୁନବେ? କେନ୍ତା କଲେ ଡାକୁଛନ୍ ତୁମର ମନିରେ? ତମର ମନ ଥିବା ପାଖେ ଆର୍ ତମେ ମୁଡ଼ିଆ ମାରୁଥିବ ଲାଖେ। ବୁଆ, ମୋର୍ ବୋହୁ ଘର୍ କିଆଁ ଫେର୍ ମନ ଅଛେ କେଁ? ଏନ୍ତା ବଦଳେଟା ହେଲେ କେତେବେଲେ ଲେ ଶୁନ? କେନ୍ତା ବଦଳେଟା ହେଲେ ଶୁନବେ ଗୋ ମାମୁ? ମନ୍ଦିରକେ ଆଇଛ, ଟିକେ ଗୁଲଗୁଲା ସୁଲସୁଲା ହାମା ହେଇଦିଅ। ସତ୍ କଥା। ମନ୍ଦିରକେ ଯେନ୍ କାଲେ ଆସିଛୁଁ। ହଁ। ଭକ୍ତ ଅତି ଗୁଲଗୁଲା ନାଇଁ ହେବାର୍ ଯାଏ। ହଁ। ଭକ୍ତ ଡାକି ମହାପ୍ରଭୁ କେତେବେଲେ ବି ନାଇଁ ଶୁନ। ମା ବେଲେ ମା ମୋ ଡାକି ନାଇଁ ଶୁନଲେ। ହଁ। ନା ଲୋ ନନୀ। ମା ଥରେ ବାପାକେ ଡାକି ଦେଖମା। ଡାକି ଦେଖ, ଡାକି ଦେଖ। ବାପା ହେଲା ମୋ ଡାକି ଶୁନବେ। ହଁ। ଅନ୍ୟ ଲୋକ୍ କେହେ ବି ନାଇଁ ଶୁନ। ହଁ, ହଁ। ବେଲେ ବାପାକେ ଡାକି କରି ଯିମା। ଯେ ଗୁଟେ କଥା, ଯେନ୍ଟା କି ଆମର ପରମ୍ପରା ଚଲି ଆସିଛେ, ଆଜି ସେ ପରମ୍ପରା ଭଜନ ଗାଇକରି ଯିମା। ଆମର ପରମ୍ପରା ବେଲେ କେନ୍ଟା ବୁଝି ପାରଲ? କେନ୍ଟା? ମା, ଯେନ୍ଟା କି ଡାଲଖାଇ ରସରକେଲି ମାଇଲା ଜଡ଼। ନନୀ, ଆଜି ସେ ହିସାବେ ଭୋଲା ବାବାକେ ଥରେ ଡାକି ଦେଖମା। ଇବା ଯାଇ ଦିଅ। ବେଲେ ଭୋଲା ବାବାକେ ଆମେ ସେ ହିସାବେ ଡାକି ଦେଖମା। ଭୋଲା ବାବା ଆମ ଡାକେ ବାଧ୍ୟ ଶୁନବେ। ଦେଖୁଥିଲ କି ନି ଭଲ? ନନୀ, ଆରେ ଭୋଲାନାଥ ହୋ, ହେ ଦୁଦୁରା ଗୋ ବେଶ ଧରି କରୁଛେଁ ଗୁହାରି ହୋ, କରୁଛେଁ ଗୁହାରି। ଦୁଦୁରା ଗୋ ବେଶ ଧରି କରୁଛେଁ ଗୁହାରି। ଗୁଡ଼ି ତଲେ ବସି ଅଛେଁ ପନତ ପସାରି। ଆରେ ଗୁଡ଼ି ତଲେ ବସି ଅଛେଁ ପନତ ପସାରି। ଚାଞ୍ଚି ବର ଦେଶ ବୋଲି କରିଛେଁ ବିଶ୍ୱାସ। ଆରେ ଚାଞ୍ଚି ବର ଦେଶ ବୋଲି କରୁଛେଁ ବିଶ୍ୱାସ। ଦୁଃଖ ମୋର ହରଣ କର ଆଗୋ ଆଶୁତୋଷ। ଦୁଃଖ ମୋର ହରଣ କର ଆଗୋ ଆଶୁତୋଷ। ଆରେ ପଶୁଛେଁ ପାଦେ ଶରଣ ବାବା ହୋ। ଆରେ ପଶୁଛେଁ ପାଦେ ଶରଣ ବାବା ହୋ, ଘେନ ମୋର ଜୁହାର ବାବା ମୁନୀଶ୍ୱର ହୋ। ତୁମେ କରିଦେଲେ ପର କହତ, ଆରେ ତୁମେ କରିଦେଲେ ପର କହତ, କିଏ ଅଛେ ମୋର ବାବା ମୁନୀଶ୍ୱର ହୋ। ନାଲୋ ନନୀ, ଆରେ ଭୋଲାନାଥ ହୋ, ଧନ ଦେଇ କରି ନିଜେ ସବୁ, ନିଜେ ସବୁ। ଧନ ଦେଇ କରି ନିଜେ ସଜୁ। ଅଙ୍ଗେ ମାଖି ଅଛ କାରୁଆ ବିଭୂତି। ଅଙ୍ଗେ ମାଖି ଅଛ କାରୁଆ ବିଭୂତି। ହୀରା ନୀଲାର ମାଲ ଛାଡ଼ି ପିନ୍ଧ ସାପ ମାଲ। ଆରେ ହୀରା ନୀଲାର ମାଲ ଛାଡ଼ି ପିନ୍ଧ ସାପ ମାଲ। ଡମରୁ ଧରି ବଜାଅ ଆହୋ ମହାକାଳ। ଆରେ ଡମରୁ ଧରି ବଜାଅ ଆହୋ ମହାକାଳ। ଡମରୁ ସୁରେ ଗହଳି ଦିଅନ। ଆରେ ଡମରୁ ସୁରେ ଗହଳି ଦିଅନ, ପାପ ଯେତେ ମୋର ବାବା ନୀଲେଶ୍ୱର। ମୋର ଯୁଡ଼ା ଚରଣକେ ଭରସା, ମୋର ଯୁଡ଼ା ଚରଣକେ ଭରସା, ନାଇଁ କର ପର ବାବା ନୀଲେଶ୍ୱର। ନନି। ବାବା ଡାକେ ଶୁନଲେ। ନା ଗୋ ମାମୁଁ, ବାବା ଶୁନଲେ କେଁ? ମା ଏନ୍ତା ଡାକି ଡାକି କରି ସକାଲ ପଛେ ପାଇଯିବା। ଆର୍ ନାଇଁ ଶୁନ। ଆମ ଡାକେ ନାଇଁ ଶୁନ। ମା ବେଲେ ଆମେ ଯାଉଛୁଁ ନ। ଯିବା ନା। ସତେ ଯିବା। ହଏ ଗୋ। ନା ଗୋ। କାଁ ହେଲା ଗୋ ମାମୁଁ? ତୁଇ କିଏ ରେ ମା? ମୁଇଁ କିଏ? ମୁଇଁ ଘରର ମାଲିକେନ୍। ଘରର ମାଲିକେନ୍? ହଁ। ଆର୍ ଇଟା ତମର ମାଲିକେନ୍? କେନ୍ଟା? ତମେ କାଁ ଥିଲି ଅଛ ସେନେ, ଆଡଜଷ୍ଟ ହେବା ଲାଗି କେଁ? ଇଟାକେ ମାଲିକେନ୍ କହିଛ କାଁ ହୋ? କେନ୍ତା? ରାଣୀ ବାଣୀ ଛାଡ଼ି। ଯେ ତମକୁ କେନ୍ତା ଲାଗଲା ଯେ ମୁଇଁ ରାଣୀ? ଧାନ ଲିଲା ପୋହ୍ଲା ଭଙ୍ଗା ବାର ଫୁଲା ମଠିଆ ମା ପର। ବାଃ। କୁହା। ଆର୍ କାଁ କାଁ ନାଇଁ କହ ତ? ତୋର ମୋର୍ କବାର୍ ନାଇଁ ନ। କାହାନୁ କବାର୍ ଅଛେ ଗୋ ମାମୁଁ? ତୋର ବହୁକେ ବୁଲାଓ। ମୋର୍ ବହୁକେ ବୁଲାମି? ତୋର ଖାତା ମୁଇଁ କ୍ଲୋଜ କରିନି ନ। ହେନ୍ତା ଆଜ୍ଞା। ତୋର ରଫ୍ ଖାତା ମୋର୍ ମନକେ ନେଇ। ମତେ ବି ତ ଦରକାର ନାଇଁ। ସାଦା ଖାତା ମତେ ଦରକାର। ନା ଲୋ ବୋହୁ। କାଁଜେ ଡାକୁଛ? କାଁ ବୋଲଛନ୍ ଜାନିଛ ମାମୁଁ ଘରେ? କାଁ ବୋଲଛନ୍? ଖାତା ମୋଟା ପୁରା କ୍ଲୋଜ କଲେନ। ହଏ। ପୁରା ରଫ୍ ଖାତା ନାଇଁ ଚଲବାର ପରେ, ସାଦା ପେପର ଥି ଯିବେ ଇହାଚିନି ମାନେ। ଯେ କାଁ ବୋଲଛ ବୋଲ? କାଁ ବୋଲୁଛ ଗୋ ମାମୁଁ? ନା ଗୋ ମାମୁଁ। ଓ! କାଁ ବୋଲୁଛ ଆଇଲେ? ତମର ବହୁକେ କହେବ ଯେ ତାକର ନା। ଆରେ ଗାଁ ଟିକେ କହିକିରି ଯିବେ ମୋର ଭାଞ୍ଜି। ନା ଲୋ ବୋହୁ। କୁହ। ତମର ପରେ ନା, ଆରେ ଗାଁ କହ ପରେ। ମାମୁଁ ଆମ ନାଁ ଗାଁ ପଚରିଛନ୍? ହଁ। ନନୀ। ବୋଉ। ଆମ ନାଁ ଗାଁ ଆମେ ପଛେ ବୁଝେଇଦେମା। ରାଧା ମୋର ତ ପରେ ଥାଇ ନାଇଁ। ହଁ। ରାଧା ମୋର ତ ପରେ କେନ୍ତା କରି ଆସିଲେ? ହଁ। କାହାର ଆଜ୍ଞାରେ ଆସିଲେ? ହଁ। ମା, ଆଘ ଆମେ ବୁଝେଇଦେମା, ତାପରେ ଯାଇ ଆମ ନାଁ ଗାଁ ନିକି ଯିମା। ସତ୍ କଥା ରେ ମା, ପହଲା ଛୁଆଟେ ଜନମ ହେସି। ହଁ। ତାପରେ ଯାକ ନାଁ ଦିଆଯାଏସି। ମା, ଆଜିକାଲି ଲୋକେ ତ ଆଗନୁ ନାଁ ଦେଇ ଆଗନୁ ନାଁ ଦଉଛନ୍ ଗୋ ମାମୁଁ। ବା, ବାବୁଟେ ହେବା ବୋଲୁଥିବ, ଯା ରେ ନୁନିଟେ ହେଇଯା। ଧରବୁ। ଧରବୁ ବୋଲଛୁ କା ମନକେ। ନାଲୋ ନନୀ। ହେ ମୋର୍ ନାଁ ରାଧା, ମୋର୍ ନାଁ ରାଧା। ହେ ରାଜକୁମାରୀ, ରାଜକୁମାରୀ। ଆର୍ ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଏଇ ମୋର୍ ନାଁ ରାଧା, ମୋର୍ ନାଁ ରାଧା, ରାଜକୁମାରୀ, ରାଜକୁମାରୀ। ଆର୍ ମତେ ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଆର୍ ମତେ ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଏ ମୋର୍ ନାଁ ରାଧା, ମୋର୍ ନାଁ ରାଧା, ରାଜକୁମାରୀ, ରାଜକୁମାରୀ। ମୋର୍ ନାଁ ରାଧା, ମୋର୍ ନାଁ ରାଧା, ରାଜକୁମାରୀ, ରାଜକୁମାରୀ। ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ନାଲୋ ନନୀ, ମା, କାଣା ହେଇଛେ ଜାନିଛ? ମାମୁଁ ଘରେ କେନ୍ତା ନା ବୋଲୁଛେ, ଖାଲି ବୁଡବୁଡି ହେଇ ଯାଉଛନ୍। ଏ ମାତା ପିତା ବିଚାର କଲେ, ମଞ୍ଜୁଷା ତିଆରି କଲେ, ଯମୁନା। ଆଡ଼େ ଠେଲି ଦେଲେ। ମାତା ପିତା ବିଚାର କଲେ, ମଞ୍ଜୁଷା ତିଆରି କଲେ, ଯମୁନାରେ ଠେଲି ଦେଲେ। ପଦ୍ମ ବନେ ଥିଲି ମୁଇଁ, ପଦ୍ମ ବନେ ଥିଲି ମୁଇଁ, କର୍ମ ଆଦରି। ହେ ମତେ ପଦ୍ମ ବନୁ ବୃଷଭାନୁ ମାରିଲେ ବରି। ହେ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ନାଲୋ ନନି, ମା, ଯେତେବେଲେ ମୁଇଁ ମୋର୍ ମା ବାପାର୍ ଗର୍ଭରୁ ଜନ୍ମ ହେଲି, ମୋର୍ ମାତା ପିତା କିଏ ଜାନିଛ? ମା, ମୋର୍ ମାତା ପିତା ହେଲେ ସୁପକ ସୁପର୍ଭା ମୋର୍ ମାତା ପିତା। ଯେତେବେଲେ ତାକର୍ ଗର୍ଭରୁ ଜନ୍ମ ହେଲି, ମା, ଗୁଟେ ଅସୁନ୍ଦର ଝିଅଟେ ହେଇକିରି ମୁଇଁ ଜନ୍ମ ହେଇଥିଲି। ଯେ ମୋର୍ ମା ବାପା କାଣା ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘରନୁ ଝିଅ ଛୁଆଟେ ଜନ୍ମ ହେଲା ଯେ, ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ। ହଁ। ଆଖି ନେ ଦେଖବାର୍ କି, କାନେ ନେ ଶୁନବାର୍ କି, କିଛି ଖାଇବାର୍ ନାଇଁ। ଖାଇବାର୍ ନାଇଁ ବୋଇଲେ। ମାର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବୋଇଲେ? ମଞ୍ଜୁଷା ବୋଇଲେ ଗୁଟେ କାଠର ବାକସଟେ ତିଆରି କଲେ। ହଁ। ଆର୍ ସେହି କାଠର ବାକସରେ ମତେ ଭରି ଦେଲେ। ଆର୍ ଯମୁନା ନଦୀରେ ମତେ ଭସେଇ ଦେଲେ। ତମର ମା ବୁଆ ବୋଇଲେ ଏତେ ପାପ୍ ପାପନ୍ କାଁ ଗୋ? ମା, ଯେ ମୁଇଁ ଉହଲି ଉହଲି କରି ଯାଇଥିଲି ସେହି ପଦ୍ମ ବନକେ। ହଁ। ସେ ପଦ୍ମ ବନେ କାଣା ହେଇଛେ ଜାନିଛ? କାଣା ହେଇଛେ? ହେ ନାରଦଙ୍କର କନ ମନ୍ତ୍ର, ଶରୀର ହେଲା ପବିତ୍ର, ଜୀବନ ରୂପ ହେଲି ତ। ହେ ନାରଦଙ୍କର କନ ମନ୍ତ୍ର, ଶରୀର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ। ଦୋଷୀ କଲେ ଖଇ ଗୀତେ, ଦୋଷୀ କଲେ ଖଇ ଗୀତେ, ହୃଦେ ବିଚାରି। ମତେ ପଦ୍ମ ବନୁ ବୃଷଭାନୁ ମାଗିଲେ ବରି। ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ନାଲୋ ନନି, ମା, ଯେତେବେଲେ ଗୋପୁରେ ଚହଲ ପଡି ଯାସି, ହଁ। ବୃଷଭାନୁ ରାଜା ଗନ ପରେ ଟୁକେଲ ଛୁଆଟେ ହେଇଛେ। ହେଇଛେ। ଆଖି ନେ ଦେଖବାର୍ କି କାନେ ନେ ଶୁନବାର୍ ବୋଇଲେ ଯେତେବେଲେ ଗୋପୁରେ ଚହଲ ପଡି ଯାସି, ହଁ। ଯେ କାଁ କରବ, ଟୁକେଲ ଛୁଆଟେ ହେଇଛେ ଯେ, ଆଖି ନେ ଦେଖବାର୍ କେ କିଛି ନାଇଁ ଖାଇବାର୍ ବସନ୍। ହଁ। ଇ କଥା ଶୁନ୍ ପାଇ ଯାଏସନ୍ ନାରଦ। ଆଚ୍ଛା, ଆଚ୍ଛା, ଆଚ୍ଛା। ନାରଦ ସେ ଜାଗା ନୁ ଆସିକରି ମୋର୍ କାନେ ସେମାନେ କର୍ଣ୍ଣ ମନ୍ତ୍ର ଦେଲେ ବୋଲେ। ହଏ! କାନ୍ ଶୁଇଛେ, ମୋର୍ ଆଁଖ୍ ଦିଶିଛେ, ସେ ଜାଗାନୁ ମୁଇଁ ଖୁଆ ପିଆ କରିଛେଁ, ସେ ଜାଗାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେଁ। ଆଚ୍ଛା, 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 ଆଚ୍ଛା। ସେ ଜାଗା ଠାନୁ ମୁଇଁ ସୁନ୍ଦର ଦିଶିଛେଁ। ମାମୁଁ ଆମକୁ କାଣା ପଚାରେ, ନାନୁ ନନିଲୋ। ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ମାମୁଁ ଆମକୁ କାଣା ପଚରେଛନ୍? କାଣା ପଚରେଛ ଗୋ ମାମୁଁ? ତାକର ନାଁ ଆର୍ ଗାଁ। ବୁଆ, ତାକର ନାଁ ଆର୍ ଗାଁ। ହେଟା କହେଲା ନେଇ ଛାଡ଼ବ। ନାଇଁ ଲୋ ବହୁ। ୱା। ତୁମେ କହେବା ନାଇଁ, ତାକର ନାଁ ଆର୍ ଗାଁ ପରେ କହ ପରେ। ନନି, ଆମ ନାଁ ଗାଁ ପଚରେଛନ୍। ହଁ। ସତେ? ଓଏ! ଆମ ନାଁ ଗାଁ ପଚରେଛନ୍। ନନି ଲୋ। ଓ। କବି ବୀରଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। କରଧୂତଂ ବଂଶୀ କିଙ୍କିଣୀ ବଳଜଙ୍ଘା। ହଁ। ଅତି ସୁଲଳିତଂ ଗାନ ଗୁନ୍ତେ କବଳୟେ ରାଧିକେ ଚନ୍ଦ୍ରବକ୍ତ୍ରା। ଆଚ୍ଛା, ଆଚ୍ଛା, ଆଚ୍ଛା। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ, ରାଧିକା। ଆର୍ ବିଲକ କହେସନ୍ ମାମୁଁ, ରାଧା। ଆରେ ଧୁଲିଆ କେ ନା କେ ୟାର କି ଅଲଗା କୋନେ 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 ଖା ଖା। ତୁଇ ଖାବୁ ନା ରେ। କେନ୍ତା ହେଲା ଜି? ମତେ କୁକୁର ଏନ୍ତା କଲା, ମତେ ବିଷ ଲାଗବା। ଯେନ୍ ଆଲୋ ନନି। ମା, ପହଲା ଆମେ ରାଧିକା ବୁଝେଇ ଦେମା। ହଁ। କି ପହଲା ରାଧା ବୁଝାମା? କେନ୍ଟା ବୁଝାମୁ ଗୋ ମାମୁଁ? ପହଲା ରାଧିକା। ନାଲେ ବହୁ। ପହଲାରୁ ରାଧିକା। ପହଲା ରାଧିକା। ହଁ। ପହଲା ରାଧିକା ବୁଝାବାର ଲାଗି ଗଲେ। ହଁ। ପହଲା ରା ଅକ୍ଷର। ରା ଅକ୍ଷରଂ ରଶ୍ମି ରସ ଗଳିତଂ ରମ୍ୟା ରମ୍ୟଂ ଜ୍ୟୋତିର୍ମୟଂ। ରା ରା ସ୍ମରଣ ମାତୃଗର୍ଭେଣଂ ଜୀବ ଜପେ ଉଦ୍ଧାରକଂ। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ, କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ହଁ। ରମ୍ୟା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ଜୀବ ଯେବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। ଆଚ୍ଛା, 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 ଆଚ୍ଛା। କିପରି ଭାବରେ? କିପରି ଭାବରେ? ରା ଅକ୍ଷରେ ରାଧା ସତୀ ମୁହାନୁ ଦୁହିତା ଗୋ, ମୁହାନୁ ଦୁହିତା। ରା ଅକ୍ଷରେ ରାଧା ସତୀ ମୁହାନୁ ଦୁହିତା ଗୋ, ମୁହାନୁ ଦୁହିତା। ମହାମନ୍ତ୍ର ମଧ୍ୟରୁ ମୋର ନାମଟି ପ୍ରକୃତା ଯେ। ରା ଅକ୍ଷର ଲୋ ନନି, ରା ଅକ୍ଷର। ଭଜିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ଭଜିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ରା ଅକ୍ଷର ଲୋ ନନି, ରା ଅକ୍ଷର। ରା ଅକ୍ଷର ଲୋ ନନି, ରା ଅକ୍ଷର। ନା ଲୋ ନନି, ସେ ରା ଅକ୍ଷରକେ ଜପି କରି କିଏ ଅମର ହେଇଥିଲେ? ମା, ସେଇ ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ସେ ରା ଅକ୍ଷରକେ ଜପି କରି ସେଇ ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଆସିଗଲା ଧି। ବନେଶ୍ୱର କହିଛନ୍ ମାମୁଁ। ଧୀରେ ଧୀରେ। ଧି ଅକ୍ଷରେ ଧ୍ୟାନ ନନି ବେଲେ ଆସିଗଲା ଧି। ଧି ଅକ୍ଷରಂ ଧୀର ସ୍ଥିର ଜ୍ଞାନ ମୈକାର ବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନ ମଗ୍ନಂ। ଆଚ୍ଛା, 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 ଆଚ୍ଛା। ଧିଲିଙ୍ଗି ଧଳଙ୍ଗ ଦଧି ଘନ ତା ଥିନି ତା ଥିନି ସପ୍ତ ସୁରେ ବାଦ୍ୟ ବାଦନಂ। ବେଶ, ବେଶ। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ, ରାଧା ନାମକ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାମୁ ବୋଲିକିରି ତପସ୍ୟା କରୁଛନ୍। ଓଏ! ହେଲେ କେହେ ବି ପାଇ ନାଇଁ ପାରେ। କିଏ ନାଇଁ? ଯେ ଏକା ପାଇଛନ୍, ଏକା ଜଣେ ପାଇଛନ୍। ତାର ନାଁ? କିଏ ଜାନିଛ? କିଏ ରେ ମା? ଧି ଅକ୍ଷରେ ଧ୍ୟାଉଛନ୍ତି ବ୍ରହ୍ମା ମହେଶ୍ୱର ରେ, ଆହା ବ୍ରହ୍ମା ମହେଶ୍ୱର। ଯୁଗ ବିତି ଗଲା ଅନ୍ତ ନ ପାଇଲେ ତାର ଯେ। ରାଧା ବୋଲି ଲୋ ନନି, ରାଧା ବୋଲି। କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। ରାଧା ବୋଲି ଲୋ ନନି, ରାଧା ବୋଲି। ରାଧା ବୋଲି ଲୋ ନନି, ରାଧା ବୋଲି। ସେ ଧାକ୍ଷକେ ପାଇବାର ଲାଗି, ସେହି ରାଧାନାଥକେ ପାଇବାର ଲାଗି କେଡ଼େ କେଡ଼େ ଯୋଗୀ ମୁନି ମାନେ ତପସ୍ୟା କରିଥିଲେ, ହେଲେ କେହି ବି ପାଇ ନାଇଁ ପାରଲେ। ଯେ ଏକା ପାଇଲେ, ଏକା ଜଣେ ଖାଲି ପାଇ ପାରଲେ। ସେ କି ମୋହନ ମୁରଲୀ, ସେ ଏକା ମୋର୍ ନାଁକେ ପାଇ ପାରଲେ, ଅନ୍ୟ ଲୋକ କେହି ବି ପାଇ ନାଇଁ ପାରେ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଧି ଗଲା, ତୃତୀୟରେ ଆସିଗଲା। ନାନୀ, ରାଧିକା। ହଁ। କାମିନୀ ପୁଷ୍ପ ଫୁଟ ଫୁଟି ବସା। ହଁ। ରମ୍ମା ଉତ୍ପଳ ଜଗତ ତ୍ରିଦଶା। ହଁ। ନରାଗାହା ଶୋଭାଗାହା ସୁଭାଷା। ଆଚ୍ଛା, ଆଚ୍ଛା, ଆଚ୍ଛା। କାମିନୀ ହେଲେ ଯେ ରାଧା, ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଁ, ମୋର୍ ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ନନୀ, କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, କି ସଭାରୁ ଅଧିକା। କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, କି ସଭାରୁ ଅଧିକା। ଦୁର୍ବାସା ଋଷି ମୋର୍ ନାମ ଦେଲେ କି ରାଧିକା ଯେ, କାମ କ୍ରୋଧ ଲୋ ନନୀ, କାମ କ୍ରୋଧ ଲୋଭ ମୋହ ମାୟା ଛେଦି ଭଜ ସେହି ପାଦରେ। ହେ ଲୋଭ ମୋହ ମାୟା ଛେଦି ଭଜ ସେହି ପାଦରେ। କାମ କ୍ରୋଧ ଲୋ ନନୀ, କାମ କ୍ରୋଧ, କାମ କ୍ରୋଧ ଲୋ ନନୀ, କାମ। ନନୀ, ହେ ରାଧିକା ବୋଲିଣ ଯେଉଁ ତିନୋଟି ଅକ୍ଷର ଯେ, ଆହା ତିନୋଟି ଅକ୍ଷର। ନାକି ନ ହେଲା ତମର ମନରେ ବିଚାର ଯେ, ମନେ ରଖ ଲୋ ନନୀ, ମନେ ରଖ। ସନ୍ତୋଷ ଲେଖିଲେ ଯମକ ଯେ, ଆହା ସନ୍ତୋଷ ଲେଖିଲେ ଯମକ ଯେ, ମନେ ରଖ ନନ୍ଦେ ଲୋ, ମନେ ରଖ, ମନେ ରଖ ନନ୍ଦେ, ମନେ ରଖ। ନା ଲୋ ନନୀ। ମା ରାଧିକା ତ ସରିଗଲା। ହଁ। ଆସିଗଲା ସେ ଯୁଡ଼େ। ସେ ଯୁଡ଼େ ବେଲେ କାଣା ଗୋ? ଦୀପା ଝିଅ, ସେ ଝିଅ ଛୁଆ ରାଧାଙ୍କର କଳାରେ ଅତ୍ୟନ୍ତ ଖୁସି ହେଇକିରି 20 ଗୋଟି ଭାଦ୍ୟ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଳା। ଆସନ୍ତାକାଲି ଲୁହାସାହି ଗ୍ରାମ ଦେଖିବାକୁ ପାଇବେ ନୂଆଖାଇ ଭେଟଘାଟ। ଆପଣମାନେ ଖୁସିରେ ଏନ୍ଜୟ କରିପାରିବେ। କାଲି ଠିକ୍ 7ଟା ସମୟରେ ଆରମ୍ଭ ହେବାକୁ ଯାଉଛି ନୂଆଖାଇ ଭେଟଘାଟ। ନନୀ, ମା ବେଲେ ଆସିଗଲା ସେ ଯୁଡ଼େ। ରା ଏବଂ ଧା। ଏ ନନୀ ଲୋ। ମା ରାଧାକେ ଆମେ ସମ୍ବଲପୁରିଆ କେରେ ବୁଝେଇଦେମା। କି ଛନ୍ଦ ଆକାରେ ବୁଝେଇଦେମା, କି ଚଉପତି ଆକାରେ ବୁଝେଇଦେମା, କି ଓଡ଼ିଶୀ ଆକାରେ ବୁଝେଇଦେମା। ତମର ନୁନିକେ ଭିତରେ ଭିତରେ ସୁରି ଖାଇ ଦଉଛେ କାଁ ଗୋ? କେନ୍ତା ହେଲା ଯେ ଗୋ ମାମୁ? ଝଡ଼ି ଯାଉଛୁ ଯେ। ଶୁଖି ଯାଉଛେଁ ବୋଲଛ, ତମର ଲାଗି ତ। ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝଉଛନ୍। ହଁ। ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିରପଟା ଏନ୍ତାର ମାନେ କେତେ କେତେ ଜାନିଛ ଯେ ଟିକେ ଟିକେ ଆସୁ। ସତ୍ କଥା। ଆଜ୍ଞା ମାନେ ଫେର୍ କହୁଥିଲେ ଟିକେ ଶାସ୍ତ୍ର କରବ ବୋଲୁଥିଲେ। ସତ୍ କଥା। ହଏ। ବେଲେ ରାଧାକେ ଆମେ ଛନ୍ଦ ଆକାରେ ବୁଝେଇଦେମା। ସତ୍ କଥା। ନନି, ପଦକୁ ପଦ ଅଟଇ ଅମୃତ, ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହରିବଂଶ ରହି ପଦ, ଶ୍ରୀ ଅଚ୍ୟୁତଙ୍କ କବି ଲେଖିଲେ କ ଭାବି, ଶିବ ପାର୍ବତୀ ସମ୍ବାଦ। ଆଚ୍ଛା, ଆଚ୍ଛା। ଲକଡାଉନକେ ଭଣ ବଲସନ୍। ଓଏ! ହେଲେ କରି ଜାନଲେ ଡର। ନେହେଲେ ଭଣ ବେଲା। ନେହେଲେ ଭଣେ। ମାଛ ଖାଇବ ଖଣ, ନାଟ ଦେଖିବ ଡଣ। ଡଣଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ବେଶ। ମାନେ ମା ବହେନ ସମସ୍ତଙ୍କର ସମାନଟା। ବେଶ। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇକରି ଯିମା, ସକାଲ ପାଇଲେ କାଣା ବୋଲବେ ଜାନିଛ? କାଁ ବୋଲବେ? ମା ସପରନା ଗାସିଥିଲା, କାଣା ବୁଝାଲା ଯେ ଆମେ କେହେ ସୋର ଭି ନାଇଁ ପାଇନୁ ବୋଲବେ। ନାଇଁ କହନା ମା ଗୋ, ଯେନ୍ ଡଣ କଲେ ଯେ କୁମୁନା ଭିତରେ ଅଛେ ଗୋଖାଦ ମନା, ଟିକେ ଚାହା। ନନେ, ବେଲେ ମା ବହେନ ସମସ୍ତଙ୍କର ସମାନଟା। ହଁ। ଯେନ୍ତା ସମସ୍ତେ ବୁଝି ପାରୁଥିବେ, ଡଣକେ ଡଣ ହିସାବେ କଲେ ଯାକି ସମସ୍ତେ ବୁଝି ପାରବେ। ବୁଝି ପାରବେ, ସତ୍ କଥା। ବେଲେ ଆମେ ରାଧାକେ, ହଁ, ଓଡ଼ିଶୀ ଆକାରେ ବୁଝେଇଦେମା, ବୁଝେଇଦେମା। ଛାନ୍ଦ ଆକାରେ ବୁଝେଇଦେବ ବୋଲଛନ୍ ମାମୁ। ବେଲେ ରାଧାକେ ଆମେ ଛାନ୍ଦ ଆକାରେ ବୁଝେଇଦେମା। ବୁଝେଇଦେମା। ହଁ। ରାସ ବନ୍ଧେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା, ରାବଲନ୍ତେ ସାରିଜ ପସରା, ଅକ୍ଷରକୁ କରି ଆସରା ରେ, ରାଗୁଛି ହୋଇ ସ୍ଥିରା ରେ, ଅକ୍ଷରଟି ଭୂଷଣ୍ଡ ଯେପରି ହୋଇଅଛଇ ମରା ରେ। ନନି, ପ୍ରଥମରେ ରାଗଲା, ହଁ, ଦ୍ୱିତୀୟରେ ଆସିଗଲା। ନା ଗୋ ମାମୁଁ, କାଣା ହେଲା ଗୋ? କାଣା ହେଲା? ଆମକୁ ସୋର ଖାଉଛୁ ଆମେ, ତମେ ଦେଖ। ଦ୍ୱିତୀୟରେ ଆସିଗଲା ଧା। ନନି ଲୋ। ହଏ ଗୋ। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ ବ୍ୟଧା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତୋଷ ଧମ, ମୁଖେ ବଜି ରାଧା ରାଧା ଗୋ। ଦୁସରା। ଆମେ ଯିମୁ ନ। ଆମକୁ ନେଇ ଛାଡ଼ ନ। ହଏ ଗୋ, ଆମେ ଯିମୁ ନ। ଇମା ବାରି ବାଇଗଣ ଗୁଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ହେ ରାଧା ବାଡ଼ି ଆମେ ଯାଉଛୁଁ ଚାଲି।